दोस्त, मैं एक ड्राइवर हूँ। ଭାଇମାନେ, ଓଡ଼ିଶାରେ ଦେଖୁଥିବ, ରାୟପୁରା ମୁଇଁ ଗାଡ଼ି ଚଲାସି ହେଁ। ସକାଲେ 10 ବଜେ ଆଏସି ଆରୁ ରାତି 9-10 ବାଜି ଯାଏସି ହେ। ହେଇଗଲାନି ରାୟପୁର 10-15 ସାଲ। ଇନେ ରହେସି ଆର୍ ଇନେ ଗାଡ଼ି ଚଲାସି ହେଁ। ତମକେ ଅଗର ଗାଡ଼ି ଚଲାବାର ଅଛେ ବୋଇଲେ ନା, ରାୟପୁରକେ ଆସ, ୟା କେନ୍ ବାହାରକେ ଦୁସରା ସହରକେ ବି ଗଲ ବୋଇଲେ, ପହେଲା ତ ତମକେ ଛୋଟା ମୋଟା କାମ କରବାର ପଡ଼ବା, ଜାନ ପହଚାନ ବଢ଼ାବା ଲାଗି। ଫିର ଧୀରେ ଧୀରେ ନା ତମକେ ନା କାମ ମିଲିଯିବା ହେ, ଯାଏ କାମ ଚାହବ ସେ କାମ ମେ ଜାନୁଥିବ ଯେ। ହଠାତ୍ ନା ଯାଏ କାମ ବି ନା ନାଇଁ ମିଲେ ନୂଆ ଜାଗା ତି ଗଲେ। ଆର୍ ଗାଡ଼ି ଚଲାବାର ଅଛେ ୟା କାଁ କାମ ବି କର, ଡାଇରେକ୍ଟ ତମକେ ନାଇଁ ମିଲେ। ସେନେ ଲାଇସେନ୍ସ ଦେଖବାର ପଡ଼ବା, ସେନେ ରୋଡ ରାସ୍ତା ଟିକେ ଜାନବାର ପଡ଼ବା। ତ ଜାନୁଥିବ, ତ ସବୁ ଚିଜ କରି ପାରଲ ବୋଇଲେ ଆରାମ ସେ ତମେ ଗାଡ଼ି ଚଲେଇ ପାରବ। ତମକେ ଜାନକାରୀ ଭଲ ଲାଗଲା ବୋଇଲେ ଭିଡିଓକେ ଟିକେ ଲାଇକ୍ ଆର୍ ଗୋଟେ ସେୟାର କରବ। ଆର୍ ନୂଆ ନୂଆ ଜାନକାରୀ ଦରକାର ହେଲେ ଆର୍ କମେଣ୍ଟ କରି କରି ଲେଖବ ଭାଇମାନେ। ମୁଇଁ ରାୟପୁରରେ ରହିସି ହେଁ। ତମକେ ବି କେନେ ଗାଡ଼ି ଚଲାବାର ଅଛେ ବୋଇଲେ ନା, ଟିକେ ନୂଆ ସହରକେ ଗଲେ ତ ନୂଆ ନୂଆ ଟିକେ ଟାଇମ୍ ଲାଗ୍ସି ହେ, ଲେକିନ୍ ଧୀରେ ଧୀରେ ସବ୍ ହେଇଯାଏସି ହେ। ଠିକ୍ ହେ ଭାଇମାନେ, ଚଲ। ଏତ୍କି ହେ। ଏବେ ମୁଇଁ ରାୟପୁର ଆଉଟରକେ ଯାଉଛେଁ, ଗୋଟେ ଜାଗାକେ, ଗୋଟେ ସ୍କୁଲକେ ଯାଉଛେଁ, ଗୋଟେ ଝିଅକେ ଆନି। ତାରଟା 12:45 ବଜେ ଛୁଟି ହେବା ହେ। ତ ମୁଇଁ ଯାଉ ଯାଉ ଟାଇମ୍ ହେଇଯିବା ହେ। ଦେଖୁଥିବ, ରାୟପୁର ଆଡ଼େ ବି ପାଏନ୍ ପଡ଼ଲା ନାଇଁ ଗୋଟେ ଦୁଇ ଥର। ଫିର ବି ଏବେ ବି ଗରମି ଲାଗୁଛେ ତାଏ। ମତଲବ ପୁରା ପାନି ବରାବର ନି ପଡ଼ବା ହେ। ହେନ୍ତି ଟିକେ ଟିକେ ପଡ଼ିଛେ, ଫିର ଗରମି ଆର୍ ଉମସ କରୁଛେ। ତ ଟିକେ ହାରା ଭରା ଦିଶୁଥିବା ତମକେ। ଇଟା ଦେଖୁଥିବ ପିରଦା ରୋଡ ହେ, ଯୋରା ପିରଦାରୁ ବିଧାନସଭା ଯାଏସି ହେ। ଦେଖୁଛେ ତମକେ। ରୋଡ ରାସ୍ତା ଥି ଗାଏ ମାନେ ଏନ୍ତି କରି ଶୁଇଥିସନ୍ ଭାଇମାନେ, ଗାଏ ମାନଙ୍କର ଲାଗି ज्यादा से ज्यादा ଆକ୍ସିଡେଣ୍ଟ ହେସି ହେ। ଜାନୁଥିବ ଯେ। ପଛଆଡ଼େ ଗାଡ଼ି ଗୋଟେ ବି ଆଉଛେ। ମୁଇଁ ହେନ୍ତା ଭିଡିଓ ବନଉଥିସି ଭାଇମାନେ, ଯେନ୍ ଆଡ଼େ ଗଲେ ବି। ନୂଆ ଜାଗା ଗଲେ ତ ଆର୍ ज्यादा से ज्यादा ବନାସି କି ସବକେ ଦେଖାଇ ପାରେ। ଇଟା ପିରଦା ଗାଁ ଭାଇମାନେ, ଦେଖୁଥିବ। ଇ ଜାଗାକେ କହେସନ୍ ପିରଦା ହେ। ରାୟପୁରର ଆଉଟର ଯୋରା ପିରଦା କହେସନ୍, ସେ ଜାଗା ଇଟା ପିରଦା ଗାଁ ହେ। ଦେଖୁଥିବ। ଇଟା ବି ରାୟପୁର ଏକା ଆଇସି ହେ। ଆର୍ ଟିକେ ଆଗେ ଗଲେ ବି ରିଙ୍ଗ ରୋଡ ଆସବା ହେ, 1-1.5 କିଲୋମିଟର ଥି। ସେ ରୋଡ ସେ ଆଦେ ସିଧା ବିଲାସପୁର ଯାଏସି ହେ, ରିଙ୍ଗ ରୋଡ ନମ୍ବର 3। देख सकते हो भाई, कितना बारिश हो रहा है रायपुर में, ଦେଖୁଥିବ। अबे ତ ନୀଲୁ ହେ, ପୁରା ପାନି ପଡୁଛି ଗଲା ହେ। ଖୁବ୍ ବାରିଶ ହଉଛେ, ଦେଖୁଥିବ। ଆମର ଘର ଏଇଟା। ଦେଖୁଥିବ, ରାୟପୁର କେତେ ବାରିଶ ହଉଛେ ଭାଇମାନେ। ଆର୍ ତମର ଓଡ଼ିଶା ଆଡ଼େ କେନ୍ତା ହଉଛେ ଯେ, ଓଡ଼ିଶା ଆଡ଼େ ଟିକେ କହେବ। ରାୟପୁରରେ ତ ଖୁବ୍ ବାରିଶ ହଉଛେ। ଦେଖୁଥିବ। ଆଜି ଅଟୋ ଚଲେଇ ନାଇଁ ଯିବା, ମୁଇଁ ଘରେ ଏକା ଅଛେ। ଇଟା ଆମର୍ ସାନ କେଡ଼ା ଏ, ଛତା ଧରିଛେ। ଆମର୍ ଘରେ ଟିକେ ଇଟା ପାଏନ୍ ଗଲୁଛେ ଆଜି, ଦେଖୁଥିବ, ଇଟା ସିଟ୍ ଲଗେଇଛେଁ ଇଆଡ଼େ ଯେ। ସବଜି ଉବଜି କାଁଟା ନାଇଁ ବନାବା ଏବେ। ଖୁବ୍ ବାରିଶ ହଉଛେ।